ବରଗଡ଼ ମେନ୍ କାଲୀ ପୂଜା, ତାରପରେ ଆସଲୁ ଆମେ ଭିତର ଦର୍ଶନ କରବାର୍ ଲାଗି। ତାରପରେ ଫେର୍ ଗୁଟେ କାଲୀ ପୂଜାକେ ଆସଲୁ ଆର୍ ତାରପରେ ଲକ୍ଷ୍ମୀ ପୂଜା ଦେଖଲୁ ଆମେ। ସମସ୍ତଙ୍କୁ ମୋର୍ ଜୁହାର, ଫେର୍ ଗୁଟେ ନୂଆ ବ୍ଲଗ୍‌ରେ। ଚାଲ ଦେଖମା ବରଗଡ଼ର କାଲୀ ପୂଜା। ଗେଟ୍ ଦେଖୁଥିବ କେନ୍ତା ସଜା ହେଇଛେ। ଆର୍ ତାରପରେ ଆମେ ବାହାରି ଗଲୁ କାଲୀ ପୂଜା ଦେଖବାର୍ ଲାଗି ବରଗଡ଼କେ। ଗଲା ରାସ୍ତାରେ ଲିଚୁ ଲାଇଟ୍ ଫିଟ୍ ସବୁ ଲାଗିଛେ, ଯେତେ ବି ଦେଖବ ରାସ୍ତାନୁ ପୁରା ବହୁତ ଭିଡ଼ ଅଛନ୍। ଆଉ ରାସ୍ତାରେ ଲିଚୁ ଲାଇଟ୍ ମାନେ ବି ସବୁ ଆଡ଼କେ ଲାଗିଛେ, ଆର୍ ଦୁକାନ ମାନେ, ଜୁଏଲର୍ସ ମାନେ ତ ଦେଖୁଥିବ କେନ୍ତା ସଜା ହେଇଯାଇଛେ। ଗେଟ୍ ଗୁଟା ବି ଦେଖୁଥିବ କେନ୍ତା ହେଇଯାଇଛେ। ତାରପରେ ମୁଇଁ ମୋର୍ ଗାଡ଼ି ଧରି କରି ମୁଇଁ ପହଞ୍ଚିନି ଏବେ କାଲୀ ମନ୍ଦିର ପାଖ, କାଲୀ ମନ୍ଦିର ଛକ୍ ଯେନ୍ଟା ଆମର୍। କାଲୀ ମନ୍ଦିର ଛକ୍‌କେ ପହଞ୍ଚି ସାରିଲା ପରେ ଦେଖବ କାଲୀ ମନ୍ଦିରର ଭ୍ୟୁ କେନ୍ତା ଗୁଟେ ଅଲଗ୍ ହେଇଥିବା ଯେ। ତ କାଲୀ ମନ୍ଦିରକେ ମୁଇଁ ପହଞ୍ଚି ସାରିଲିନ ଏବେ। ଆର୍ କାଲୀ ମନ୍ଦିରର ଡିଜାଇନିଂ ଦେଖ କେନ୍ତା ହେଇଯାଇଛେ। ପୁରା ଦେଖୁଥିବ ବୋଲେ ଏଥର ଗୁଟେ ନୂଆ ଅମେଜିଂ ଦିଶୁଛେ ଆଉ ଅରେଞ୍ଜ କଲର୍‌ର ଡିଜାଇନ କରାହେଇଛେ। ସବୁ ଆଡ଼କେ ଦେଖବ ବୋଲେ କାଲୀ ମହାପ୍ରଭୁଙ୍କୁ ଦର୍ଶନ କରବାର୍ ଲାଗି ବହୁତ ଭିଡ଼ ହଉଛନ୍ ସବୁ ଆଡ଼କେ। ଆଉ ଇଆଡ଼େ ଦେଖବ ବୋଲେ ଅନ୍ନକୂଟ ବି ଦଉଥିଲେ। ଆର୍ ତାରପରେ ଆମେ କାଲୀ ମୂର୍ତ୍ତିକେ ଦର୍ଶନ କରବାର୍ ଲାଗି ଆମେ ତାପରେ ଭିତରକେ ଯିମା। ତ ମୁଇଁ ପହଲେ କାଲୀ ମୂର୍ତ୍ତିର ଗେଟ୍ ଗୁଟେ ସବୁଆଡ଼େ ସୁଟିଂ ଫୁଟିଂ କରିଦେଲେ। ଆଉ ତାରପରେ ମୁଇଁ ବାହାରି ଯିମି ଆମର୍ ଗେଟ୍‌କେ ଯିବାର୍ ଲାଗି। ତ ମେନ୍ ଗେଟ୍‌ରେ ଦେଖୁଥିବ କେନ୍ ପ୍ରକାରେ ସଜା ହେଇଯାଇଛେ। ଆଉ ଭିତରେ ତ ବହୁତ ଭିଡ଼ ଅଛନ୍, ଯେନ୍ଟା କି ଦର୍ଶନ କରବାର୍ ଲାଗି ବହୁତ ଟାଇମ୍ ଲାଗୁଥିଲା। ଦେଖୁଥିବ ଭିତରକେ ମୁଇଁ ଏବେ ପହଞ୍ଚି ଆସିଲିନ। ଆର୍ ତାରପରେ ମୁଇଁ ଭିତରକେ ପହଞ୍ଚିଲି। ଆଉ ଭିତରନୁ ପହଞ୍ଚିଲା ପରେ ଇଆଡ଼କେ ଜଗନ୍ନାଥ ମହାପ୍ରଭୁଙ୍କରଟା ବି ଅଛେ। ଆର୍ ତାରପରେ ସିଆଡ଼କେ ଆମର୍ ଜଗନ୍ନାଥ ମହାପ୍ରଭୁଙ୍କର ଗୁଡ଼ି ମାନେ ବି ଅଛେ। ତ କାଲୀ ମୂର୍ତ୍ତିର ଦର୍ଶନ କରବାର୍ ଲାଗି ତ ବହୁତ ଭିଡ଼ ଲାଗିଥିଲେ। ଆଉ ସେ ଉପର ଆଡ଼କେ ଦେଖୁଥିବ କେନ୍ତା ଫୁଲ୍ ମାନେ ବି ସଜା ହେଇଛେ। ଆଉ ଏଇଟା ଗୁଟେ ଦେବୀ କର୍ନୁ, ତାଙ୍କର୍ନୁ ଆମେ ଇଏ ଭେଟ୍ କରି କରି ତାରପରେ ଆମେ ବାହାରି ଗଲା ଜଗନ୍ନାଥଙ୍କୁ ଦର୍ଶନ କରବାର୍ ଲାଗି। ତ ମୁଇଁ ପହଲା ଏଇଟା ଆସଲି ଆଉ ତାରପରେ ଦେଖି ଦୁଖା କରି ବାହାରି କରି ଆସଲି। ଦେଖୁଥିବ ଭିଡ଼ କେତେଟେ ଅଛନ୍ ଯେ, ଫଟୋ ହେବାର୍ ଲାଗି ବି ସିଆଡ଼େ ଭିଡ଼ ଲାଗିଥିଲେ। ତ ମୁଇଁ ପହଲା ଏଇଟା ଉପରୁ ତଲ୍ ଯାକ୍ ପୁରାପୁରି ବହୁତ ଭିଡ଼। ଆଉ ତାରପରେ ଦେଖବ ବୋଲେ ଦର୍ଶନ କରବାର୍ ଲାଗି ବହୁତ ଆସିଥିଲେ। ଆଉ ଦେଖୁଥିବ ସବୁ ଆଡ଼କେ କେନ୍ତା ସଜା ହେଇଯାଇଛେ। ଯଦି ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଗୁଟେ ଗୁଟେ କରୁଥିବ। ଆର୍ ତାରପରେ ମୁଇଁ ପହଞ୍ଚା କରି ଆସ୍ମି ଯେନ୍ଟା କି ଫେର୍ ଗୁଟେ ନୂଆ ମନ୍ଦିର। ଦେଖୁଛ କେନ୍ତା ଦିଶୁଛେ ଯେ କାଲୀ ମନ୍ଦିର ଏଇଥରଟା ତ ବହୁତ ଖତରନାକ ହେଇଛେ। ଆଉ କାଲୀ ଦର୍ଶନ କରବାର୍ ଲାଗି ବେଲେ କାଲୀ ମହାପ୍ରଭୁଙ୍କୁ ଦର୍ଶନ କରବାର୍ ଲାଗି ତାରପରେ ଆସ୍ବେ। ଦେଖୁଥିବ ଭିଡ଼ ବି କେତେ ଜୋର ଲାଗିଛେ ଯେ ସବୁ ଆଡ଼କେ। ଏଇନୁ ମୁଇଁ ବି ଦର୍ଶନ କରବାର୍ ଲାଗି ଆସ୍ଲି, ଲେକିନ୍ ଦର୍ଶନ କରବାର୍ ଲାଗି ମତେ ବହୁତ ଟାଇମ୍ ଲାଗ୍ବା। ଲେକିନ୍ ବହୁତ ଭିଡ଼ ହଉଛନ୍ ଇନୁ, କାଁ କରବ, ଇନୁ ଫାଇନାଲି ଦର୍ଶନ ବି କରି ନାଇଁ ହୁଏ। ତ ସବୁ ଆଡ଼କେ ବୁଲି ବୁଲା ଯିମା ଏବେ। ଦେଖବ ଭିତର ଆଡ଼ର ଦର୍ଶନ ମାନେ ବି କେନ୍ତା କେନ୍ତା କର୍ମା। ହଁ, ନାଇଟ୍‌ରେ ବି ଯେନ୍ ମାନେ ଆସୁଛ, ବହୁତ ଖତରନାକ ଲାଗ୍ବା ମୂର୍ତ୍ତି, ଲାଇଟ୍ ଫାଇଟ୍ ସବୁଆଡ଼େ ଲାଗି ସାରିଲାନ। ଆର୍ ଦେଖି ଆସ୍ବ ଆଜି ଏତେ କାଲୀ ମୂର୍ତ୍ତି ବରଗଡ଼ ନିକେ। ଦେଖୁଛ ତ ଭିତର ଆଡ଼େ କେନ୍ତା ଦିଶୁଛେ ଯେ, ପୁରା ଖତରା ଦିଶୁଛେ। ସବୁଆଡ଼େ ଫୁଲ୍ ଫୁଲା ଲଗା ହେଇଛେ। କାଲୀ ମୂର୍ତ୍ତି ଦେଖବାର୍ ଲାଗି ଭିଡ଼ ବି ବହୁତ ଅଛନ୍। ଜଗନ୍ନାଥ ମୂର୍ତ୍ତି ବି ଇଟା ଅଛେ ପୁରା। ଆର୍ ତାରପରେ ଜଗନ୍ନାଥ ମୂର୍ତ୍ତି ଦର୍ଶନ କରବ ଇଆଡ଼କେ ଆସ୍ଲା ପରେ। ଆର୍ ତାରପରେ ଇଆଡ଼କେ ଆସ୍ବ, ଭିତର ଆଡ଼କେ ଯିବ, ଇଆଡ଼େ ବି ମୂର୍ତ୍ତି ମୂର୍ତ୍ତା ଦର୍ଶନ କରବାର୍ ଲାଗି। ଆରତି ଫାରତି ସବୁ ସୁବିଧା ହେଇ ସାରିଲାନ, ତାରପରେ ଆମେ ଭିତର ଆଡ଼କେ ବାହାରମା। ଆରତି ବି ସରି ସାରିଲାନ, ଦର୍ଶନ ବି କରି ସାରିଲୁନ। ଆର୍ ତାରପରେ ଯିମା ଫେର୍ ଗୁଟେ ନୂଆ କାଲୀ ପୂଜା ପେଣ୍ଡାଲ୍‌କେ। ଦେଖୁଥିବ ଇନୁ ଲାଇଟ୍ ମାନେ, ଗେଟ୍ ମାନେ କେନ୍ତା କେନ୍ତା ହେଇଯାଇଛେ। ଇଟା ହଉଛେ ବରଗଡ଼ର ମାର୍କେଟ ରାସ୍ତା। ଆର୍ ଦେଖୁଛ ସବୁଆଡ଼କେ ଭିଡ଼ ଭାଡ଼ ବି ବହୁତ ହଉଛନ୍। ଆର୍ କାଲୀ ମୂର୍ତ୍ତି ଦର୍ଶନ କରି ଗଲେ। ଏଟା କାଁ କହୁଛନ୍, ମୂର୍ତ୍ତି ଦର୍ଶନ ଲାଗି, ହେଥିର୍ ଲାଗି। ତ ମୁଇଁ ବାହାରି ସାରିଲିନ। ଏଇଟା ଇ ରାସ୍ତାରେ ଆମର ଯେନ୍ଟା ମାର୍କେଟ ରାସ୍ତା ବରଗଡ଼ର ରାସ୍ତାରେ ଇ ଶଲା ଅଟୋ ବାଲା, ଇ ରିକ୍ସା ବାଲା ଲାଗି କିନି ମୁଇଁ ଆର୍ ଆଗକେ ଯାଇ ନାଇଁ ପାରଲି। ଇ ରିକ୍ସା ବାଲା ଲାଗି ମୁଇଁ ଆଗକେ ହିଁ ଯାଇ ନାଇଁ ପାରଲି। ତାରପରେ ମୁଇଁ ଯିମି ଅଲଗା ଜାଗାକେ। ତାରପରେ ମୁଇଁ ପହଞ୍ଚିଲି ମାର୍କେଟର ପାଖେ ଯେନ୍ ଅଛେ ଦୁର୍ଗା ପୂଜା। ହେଲେ ଇନୁ ଟିକେ ବେଶୀ କରି ଭିଡ଼ ନାଇନ ଆର୍ ଲୋକ୍ ଖାଲି ଅଛେ। ଆର୍ ଇନୁ ଦେଖୁଛ, ଇନୁ ଡିଜାଇନ ବି କେନ୍ତା ଗୁଟେ ଖତରା ହେଇଯାଇଛେ। ସବୁ ଜାଗାନୁ ଇନୁ ବି ବଢ଼ିଆ ଦିଶୁଛେ। ଆର୍ ତାରପରେ ଇନୁ ଦର୍ଶନ କରବ ଯେନ୍ତା କି କାଲୀ ମୂର୍ତ୍ତି ଦର୍ଶନ କରବ। ଏଟା ହଉଛେ ମାର୍କେଟରଟା ଆମର କାଲୀ ମୂର୍ତ୍ତି। କାଲୀ ମୂର୍ତ୍ତି ପାଖକେ ଆସିଲି ଆର୍ ଟିକେ ଜୁମ୍ କରି ଦେଖିଲି ମୂର୍ତ୍ତି କେନ୍ତା ଅଛି। ରୂପଂ ଦେହି, ବଢ଼ିଆ ଦିଶୁଛେ ଇନର୍ ମୂର୍ତ୍ତି ବି। ଆଉ ଇନର୍ ମୂର୍ତ୍ତି ଦେଖି ସାରିଲା ପରେ ଆମେ ଦେଖିଯିମା ଆମର୍ ଲକ୍ଷ୍ମୀ ପୂଜା। ରୂପଂ ଦେହି, ଜୟଂ ଦେହି, ଯଶୋ ଦେହି, ଯଶୋ ଦେହି। ସ୍ତୁତିଭ୍ୟୋ ଭକ୍ତିପୂର୍ବକଂ ଚଣ୍ଡିକେ ବ୍ୟାଧିନାଶିନୀ। ରୂପଂ ଦେହି, ଜୟଂ ଦେହି, ଯଶୋ ଦେହି, ଯଶୋ ଦେହି। ଚଣ୍ଡିକେ ଶତଂ ଯେ ତାବତ୍ ଚିନ୍ତୟେତ ଭକ୍ତିତଃ। ରୂପଂ ଦେହି, ଜୟଂ ଦେହି, ଯଶୋ ଦେହି, ଯଶୋ ଦେହି। ଆର୍ ତାରପରେ ଇନୁ ସାରି ସୁରା କରି ମୁଇଁ ବାହାରି କରି ଆସଲି ଲକ୍ଷ୍ମୀ ପୂଜା। ଲକ୍ଷ୍ମୀ ପୂଜା ଦେଖୁଛ, ସିଧା ଗେଟ୍ ଦିଶୁଛେ। ଆର୍ ମୁଇଁ ବାହାରି କରି ଗଲିନ, ତ ଆମର୍ ରାସ୍ତାରେ ଲିଚୁ ଲାଇଟ୍ ମାନେ ବି ସବୁଆଡ଼େ ଲାଗିଛେ, ଗେଟ୍ ଗୁଟା ବି ସବୁଆଡ଼େ ଲାଗିଛେ। ତ ଏଇଟା ତାରପରେ ଆମେ ପହଞ୍ଚି ଗଲି ଲକ୍ଷ୍ମୀ ମନ୍ଦିର, ଯେନ୍ଟା କି ଲକ୍ଷ୍ମୀ ପୂଜା ହଉଛେ। ଆର୍ ଲକ୍ଷ୍ମୀ ପୂଜା ଦେଖୁନ୍ କେନ୍ତା ବତରେ ହଉଛେ। ଏଇଟା ହଉଛେ ନଦୀପଡ଼ାଟା, ବରଗଡ଼ର ନଦୀପଡ଼ା ଯେନ୍ ଅଛେ, ସେ ଜାଗାନୁ ଏଇଟା ତାର ମାନେ ହଉଛେ। ଆର୍ ସିଧା ଯିବ ବୋଲେ ସେଟା ଆମର ଗୁଡ଼ି। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ।